ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ନାଁ ଅଜିତ ଆଉ ଆପଣମାନଙ୍କୁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ର ଆଉ ଗୁଟେ ବ୍ୟାଙ୍କିଂ ଭିଡ଼ିଓରେ ସ୍ୱାଗତ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯେନ୍ତା କି ଜାଣିପାରସନ୍ ଯେ HDFC bank ହଉଛେ ଗୁଟେ ଇଣ୍ଡିଆର ସମକିରୁ ବଡ଼ ପ୍ରାଇଭେଟ୍ ସେକ୍ଟର ବ୍ୟାଙ୍କଟିଏ। ଆଉ HDFC ବ୍ୟାଙ୍କରେ ଯାହାର ବି ଆକାଉଣ୍ଟ ଥିସି, ସେମାନଙ୍କର ଭିତରୁ 90% ଲୋକର ଯେନ୍ଟା କି କ୍ରେଡିଟ୍ କାର୍ଡ ଥିସି। ହଁ ଫ୍ରେଣ୍ଡସ୍ ମାନେ, କ୍ରେଡିଟ୍ କାର୍ଡ ମାନେ ଯେନ୍ଥିରେ କି ଆପଣମାନଙ୍କୁ ଲୋନ୍ ମିଲସି, 30,000 ନୁ ନେଇକରି ଲାଖ ଲାଖ ଟଙ୍କା ଯାକ ମିଲିପାରସି। ତ ଆପଣମାନେ ବି ଯଦି ଇ ଲୋନ୍ ଆନବାର୍ ଲାଗି ଚାହୁଁଛନ୍ ଆଉ HDFC ବ୍ୟାଙ୍କରେ ଗୁଟେ ମାନେ ଆକାଉଣ୍ଟ ଖୋଲବାର୍ ଲାଗି ଚାହୁଁଛନ୍, ସେଟା ଫେରି ନିଜର ମୋବାଇଲରେ ଅନଲାଇନ୍ ଘରେ ବସି ଥାଇକରି, କେଭେ ବି ଆପଣଙ୍କୁ ବ୍ୟାଙ୍କକେ ଯିବାର୍ ଲାଗି ନାଇଁ ପଡ଼ି। ତ ସେଥିର୍ ଲାଗି ଆପଣ ଦୟାକରି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆପଣଙ୍କର ପାଖେ ଯଦି HDFC bank ଯଦି 3 ମାସର ଆକାଉଣ୍ଟଟେ ଅଛେ ବୋଲେ ଆପଣମାନଙ୍କୁ ଯେନ୍ଟା କି କ୍ରେଡିଟ୍ କାର୍ଡଟେ ମିଲିଯିବାର ସମ୍ଭାବନା ବହୁତ ଥିସି, ଯେହେତୁ ଗୁଟେ ଇଟା ପ୍ରାଇଭେଟ୍ ସେକ୍ଟର ବ୍ୟାଙ୍କଟେ ଆଉ ବହୁତ ବଡ଼ ବ୍ୟାଙ୍କଟିଏ। ଆଉ HDFC bank credit card ଲାଗି ଇଟା ଫେମସ୍ ଏ। ସେଥିର୍ ଲାଗି ଆପଣ ଦୟାକରି ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର୍ ସାଙ୍ଗେ ଆପଣମାନଙ୍କୁ ଯଦି ଆକାଉଣ୍ଟ ଦରକାର ହଉଛେ କିମ୍ବା ପୁରା ସଡନ୍ ହିଁ ଆପଣମାନଙ୍କୁ ଆକାଉଣ୍ଟ ଦରକାର ହେଇଯାଉଛେ, ବ୍ୟାଙ୍କକେ ଯାଇ ନି ପାରନ୍, କିମ୍ବା ଆପଣମାନେ ଧରି ଦଉନ୍ କେନ ଗୁଟେ ଚାକିରିଟେ ପାଇଲେ ଆଉ ଆପଣମାନଙ୍କୁ ସାଲାରୀ ଆକାଉଣ୍ଟ ଦରକାର ବୋଲେ ଆପଣ ଇ ଭିଡ଼ିଓକେ ବି ଦେଖିପାରନ୍, ଯେନ୍ଥିରେ କି ଆପଣମାନେ ଅନଲାଇନ୍ ହିଁ ଗୁଟେ HDFC ବ୍ୟାଙ୍କର ଆକାଉଣ୍ଟ ଖୋଲି ପାରବେ, ସେଟା ଫେର୍ ବିଲକୁଲ ଫ୍ରି। ଇଟା ହଉଛେ HDFC ବ୍ୟାଙ୍କର ଜିରୋ ଆକାଉଣ୍ଟ। ଜିରୋ ଆକାଉଣ୍ଟ ନୁ ଷ୍ଟାର୍ଟ କରି କରି ଆପଣମାନେ ଇଥିରେ ପଇସା ବି ଭରି ପାରବେ, 5000 ଟଙ୍କା ଯାକ ବି ଭରି ପାରବେ, ନି ଭରଲେ ବି ଚଲବା। ଆଉ ଇଥିରେ ଆପଣଙ୍କର ଆକାଉଣ୍ଟଟା ଚଲବା। ତ ସେଥିର୍ ଲାଗି ଯୋଉ ଆମେ କ୍ରୋମ୍ ବ୍ରାଉଜରକେ ଯିମା ଯୋଉ। ତ ଦେଖିପାରୁଥିବେ, ଇଟା ମୁଇଁ କ୍ରୋମ୍ ବ୍ରାଉଜରକେ ପଲେଇ ଆସିଛେଁ। ତ ଦେଖିପାରୁଥିବେ, ଏଠାନେ ସର୍ଚ୍ଚ କରବେ "Get free zero balance account HDFC Bank" ବୋଲି ଆପଣ ଏଠାନେ ସର୍ଚ୍ଚ କରବେ, ଯେନ୍ଟା କି ଗୁଗଲ କ୍ରୋମ୍ ନ ସର୍ଚ୍ଚ କରବେ। ତ ଦେଖିପାରୁଥିବେ, ମୁଇଁ ଇଟା ଗୁଗଲ କ୍ରୋମ୍ ନ ସର୍ଚ୍ଚ କରିଦେଇଛେଁ। ତାପରେ ଦେଖିପାରୁଥିବେ, ଆପଣ ଏଠାନେ ପହଲା ଲିଙ୍କରେ କ୍ଲିକ୍ କରବେ। ତ ସେଭିଂ ବ୍ୟାଙ୍କ ଆକାଉଣ୍ଟ ବୋଲି ଲେଖା ହେଇଛେ, ଦେଖିପାରୁଥିବେ, ସେ ପହଲା ଲିଙ୍କ ନ କ୍ଲିକ୍ କରବେ। ପହଲା ଲିଙ୍କ ନ କ୍ଲିକ୍ କଲା ପରେ ଦେଖିପାରୁଥିବେ, ଏଠାନେ ତଲେ ଅଛେ ଯେ ଓପନ୍ ଇନଷ୍ଟାଣ୍ଟଲି ବୋଲିକରି ଅଛି। ତ ପହଲା କହିନେମି ଯୋଉ ଏଥନ ଆପଣଙ୍କୁ କାଣା କାଣା ମିଲବା। ପହଲା ଆପଣଙ୍କୁ ପାସବୁକ୍ ମିଲବା, ତାପରେ ATM card ମିଲବା, ତାପରେ ଦେଖିପାରୁଥିବେ ଇଣ୍ଟରନେଟ୍ ବ୍ୟାଙ୍କିଂ ମିଲବା, ଅନଲିମିଟେଡ୍ ଆପଣମାନଙ୍କୁ ଯେନ୍ଟା କି ATM ର କ୍ୟାଶ୍ ୱିଡ୍ରଲ୍ ମିଲିଯିବା, ଆଉ ବହୁତଟେ ଜିନିଷ୍ ଆପଣମାନଙ୍କୁ ଏଠାନେ ଫ୍ରିରେ ମିଲିଯାଏସି। ଆଉ ସେଟା ଫେରି ଘରେ ବସି ଥାଇକରି, ଆପଣଙ୍କୁ ବ୍ୟାଙ୍କକେ ଯିବାର୍ ଲାଗି ନି ପଡ଼େ। ତ ଦେଖିଦେବେ ଏଠାନେ ଆଉ କାଣା କାଣା ଆପଣମାନଙ୍କୁ ଫେସିଲିଟିଟା ମିଲୁଛି। ତ ସେଥିର୍ ଲାଗି ପହଲା ଆପ୍ଲାଏ ନାଉ ଠାନେ ଆପଣ କ୍ଲିକ୍ କରିଦେବେ। ସେଠାନେ କ୍ଲିକ୍ କଲା ପରେ ଦେଖିପାରୁଥିବେ, ତଲେ ଯେତେବେଲେ ଆପଣ କ୍ଲିକ୍ କରିଦଉଛନ୍, ସେତେବେଲେ ଆପଣଙ୍କର ଦେଖିପାରୁଥିବେ ଗୁଟେ ଏନ୍ତା ନୋଟିଫିକେସନଟେ ପଲେଇ ଆଉଛେ। ତ ଏଟାକେ ଆପଣ ବ୍ଲକ୍ କରିଦେଇ ପାରନ୍। ଏଲାଉ କଲେ ଆପଣଙ୍କୁ ଯେନ୍ଟା କି ନୋଟିଫିକେସନ ବାରମ୍ବାର ଆଉଥିବା ନ, ସେଥିର୍ ଲାଗି ଆପଣ ଏଠାନେ ବ୍ଲକ୍ ଠାନେ କ୍ଲିକ୍ କରିଦେଇ ପାରନ୍। ତାପରେ ଦେଖିପାରୁଥିବେ, ଏଠାନେ ମୋବାଇଲ ନମ୍ବର ମାଗୁଛି। ତ ଏଠାନେ ଆପଣଙ୍କର ଯେନ୍ଟା କି ମୋବାଇଲ ନମ୍ବରଟା ଦେଇଦଉନ୍। ମୋବାଇଲ ନମ୍ବର ଦେଇଦେଲା ପରେ ଦେଖିପାରୁଥିବେ, ଏଠାନେ କ୍ୟାପଚା କୋଡଟେ ମାଗୁଛି। କ୍ୟାପଚା କୋଡ ଦେଖିପାରୁଥିବେ, ଲେଫ୍ଟ ସାଇଡ୍ରେ ଅଛେ, 45SAVK ବୋଲି ଅଛେ। ଏଟା ଦେଇକରି ଆପଣ ତଲେ ଯେନ୍ଟା କି ଟିକ୍ କରି କରି ଆପଣ ପ୍ରୋସିଡ୍ ଠାନେ କ୍ଲିକ୍ କରିଦଉନ୍। ତ ଦେଖିପାରୁଥିବେ, ଫୁଲ୍ ପ୍ରୋସେସ୍ ଆପଣମାନଙ୍କୁ ବତେଇ ନଉଛେ କଲେ କଲେ କରି। ତ ଆପଣମାନେ ଦେଖିପାରୁଥିବେ, ଏନ୍ତା କଲା ପରେ ଟିକେ କିନିରବା ଆଉ ଯେନ୍ଟା କି ଆପଣଙ୍କର ମୋବାଇଲ ନମ୍ବରକେ ଗୁଟେ OTPଟେ ଯାଇଥିବା। OTPଟେ ଗଲା ପରେ ଦେଖିପାରୁଥିବେ, ଏଠାନେ ସେ OTPଟା ଆପଣ ଭେରିଫିକେସନ୍ କୋଡଟା ଏଠାନେ ଦେଇଦେବେ, ଯାହା ବି OTP ଯାଇଥିବା ଦେଇଦେବେ। ତ ଆପଣମାନଙ୍କୁ ପୁରା ଅନଲାଇନ୍ ତରିକା ବତଉଛେଁ, ଯେନ୍ଥିରେ କି ଆପଣମାନେ ଯେନ୍ଟା କି ଖୋଲି ପାରବେ ବ୍ୟାଙ୍କ ଆକାଉଣ୍ଟ HDFC ର। ତ ଦେଖିପାରୁଥିବେ, ଆପଣମାନଙ୍କୁ ଯେନ୍ଟା କି ଦେଖେଇଦେଲି। ତ ଦେଖିପାରୁଥିବେ, ଇ ଯେନ୍ OTPଟା ଅଛେ, ସେ OTPଟାକେ ଆପଣ ଏଠାନେ ଡାଲି ଦେବେ। ତ ଏଇଟା ମୁଇଁ ମୋବାଇଲରେ ହିଁ ଆପଣମାନଙ୍କୁ କରି କରି ଦେଖଉଛେଁ, ଏଇଟା ଆପଣ ମୋବାଇଲରେ ହିଁ କରିପାରବେ। ଘରେ ବସି ଥାଇକରି HDFC ବ୍ୟାଙ୍କର ଆକାଉଣ୍ଟ ଖୋଲି ପାରବେ, ଜିରୋ ଆକାଉଣ୍ଟ। ଏଇଥିରେ ଆପଣଙ୍କୁ କିଛି ବି ପଇସା ନାଇଁ ଲାଗି। ତ ତାପରେ ଦେଖିପାରୁଥିବେ, ମୁଇଁ ପ୍ରୋସିଡ୍ ଠାନେ କ୍ଲିକ୍ କରିଦଉଛେଁ। ପ୍ରୋସିଡ୍ ଠାନେ କ୍ଲିକ୍ କରିଦେଲା ପରେ ତାପରେ ଦେଖିପାରୁଥିବେ, ଏଠାନେ ଆପଣମାନଙ୍କୁ ଆଧାର କାର୍ଡ ଅଛେ, ପାସପୋର୍ଟ ଅଛେ, ଆଉ ଡ୍ରାଇଭିଂ ଲାଇସେନ୍ସ, ଭୋଟର ID। ତ ଆପଣ ଏଠାନେ ମୁଇଁ କହେମି କି ଆଧାର ନମ୍ବର ହିଁ ଚୁଜ୍ କରୁନ୍, ଆଧାର କାର୍ଡକେ ଆପଣ ଚୁଜ୍ କରିଦଉନ୍, ଆଧାର କାର୍ଡକେ ଟିକ୍ କରି କରି ପ୍ରୋସିଡ୍ କରିଦଉନ୍। ତାପରେ ଦେଖିପାରୁଥିବେ, ଏଠାନେ ଗୁଟେ ଏଗ୍ରି କର ବୋଲୁଛେ, ଯେନ୍ଟା କି ଆମର ଡିକ୍ଲାରେସନ୍ ଫର୍ମଟିଏ। ତ ଏଠାନେ ଆପଣ ଏଠାନେ ଏଗ୍ରି କରିଦଉନ୍। ଏଗ୍ରି କରିଦେଲା ପରେ ଦେଖିପାରୁଥିବେ, ଆପଣମାନଙ୍କୁ ଆଧାର କାର୍ଡ ଠାନେ କ୍ଲିକ୍ କଲା ପରେ ଏଠାନେ ଡକୁମେଣ୍ଟର ନମ୍ବର ମାଗୁଛେ, ମାନେ ଆଧାର କାର୍ଡର ନମ୍ବର ଏଠାନେ ଆପଣ ଦେଇପାରବେ। ତ ଆଧାର କାର୍ଡର ନମ୍ବର ଦେଇକରି ଆପଣ ଏଠାନେ ଡାଇରେକ୍ଟ ପ୍ରୋସିଡ୍ ଠାନେ କ୍ଲିକ୍ କରିଦଉନ୍। ତ ମୁଇଁ ଏଠାନେ ଆଧାର କାର୍ଡର ନମ୍ବର ଦେଇକରି ପ୍ରୋସିଡ୍ କରିଦଉଛେଁ। ତ ଦେଖିପାରୁଥିବେ, ଏଠାନେ ପ୍ରୋସିଡ୍ ଅଛେ, ପ୍ରୋସିଡ୍ ଠାନେ କ୍ଲିକ୍ କରିଦଉନ୍। ପ୍ରୋସିଡ୍ ଠାନେ କ୍ଲିକ୍ କରିଦେଲା ପରେ ଟିକେ ବାର କିନିରବା। ତାପରେ ଦେଖିପାରୁଥିବେ, ଆଧାର OTP authentication ଠାନେ ଆପଣ କ୍ଲିକ୍ କରବେ। ସ୍କାନ୍ କରବେ ବୋଲେ ଟିକେ ଅସୁବିଧା ହେଇପାରେ, କିନ୍ତୁ OTP କଲେ ଭଲ୍ ହେବା। ଯାହାର ଆଧାର କାର୍ଡରେ ମୋବାଇଲ ନମ୍ବର ଲିଙ୍କ୍ ଅଛି, ସେମାନଙ୍କର ଲାଗି ବହୁତ ବଢ଼ିଆ। ସେଥିର୍ ଲାଗି ଆପଣ OTP ଠାନେ ଏଠାନେ ମୁଇଁ କରିଦଉଛେଁ, ଦେଖିପାରୁଥିବେ। କରିଦେଲା ପରେ ଦେଖିପାରୁଥିବେ, ଆଧାର ନମ୍ବର ଏଠାନେ ଅଛେ ଅଲରେଡ଼ି। ତ ଦେଖିପାରୁଥିବେ, ରିକ୍ୱେଷ୍ଟ ଭେରିଫିକେସନ୍ କୋଡ୍ ବୋଲି ଆପଣ କ୍ଲିକ୍ କରିଦେବେ ଏଠାନେ, ଯେନ୍ଟାକି ରିକ୍ୱେଷ୍ଟ ଭେରିଫିକେସନ୍ କୋଡ୍ ବୋଲି ଲେଖା ହେଇଛେ, ସେଠାନେ ଆପଣ କ୍ଲିକ୍ କରିଦେବେ। କ୍ଲିକ୍ କରିଦେଲା ପରେ ଟିକେ କିନିରବା, କିନିଲା ପରେ ଆପଣଙ୍କର ଆଧାର କାର୍ଡରେ ଯେନ୍ ବି ମୋବାଇଲ ନମ୍ବର ଲିଙ୍କ୍ ହେଇଥିବା, ସେତିକେ ଗୁଟେ OTPଟେ ଯାଇଥିବା, ସେ OTPଟା ଆପଣ ଏଠାନେ ଡାଲି ଦେବେ। ଆଉ ଏଠାନେ I confirm ଠାନେ ଟିକ୍ କରି କରି ଆପଣ ପ୍ରୋସିଡ୍ ଠାନେ କ୍ଲିକ୍ କରବେ। ତ ମୁଇଁ ସେ ପ୍ରକାର କରିଦଉଛେଁ, ଦେଖିପାରୁଥିବେ। ତ ମୁଇଁ ଏଠାନେ OTP ଦେଇ ଦଉଛେଁ। OTP ଦେଇ ସାରଲା ପରେ I confirm ଠାନେ କ୍ଲିକ୍ କରି କରି ଯେନ୍ଟାକି ଟିକ୍ କରବାର ଅଛେ, ଆଉ ଟିକ୍ କରି କରି ଏଠାନେ ପ୍ରୋସିଡ୍ ଠାନେ ମୁଇଁ କ୍ଲିକ୍ କରିଦଉଛେଁ। ତ ଦେଖିପାରୁଥିବେ, ଏଠାନେ କ୍ଲିକ୍ କରିଦେଲି ଆଉ ପ୍ରୋସିଡ୍ କରିଦେଲି। ତ ଏଟାକେ ଆପଣ ସ୍କିପ୍ ବି କରିପାରବେ ଏଇ ଭେରିଫିକେସନ୍ କୋଡ଼୍କେ, ବାକି ଆପଣ ଯଦି ଇଟା ଦେଇଦେଲେ ବୋଲେ ଆପଣଙ୍କର୍ ଲାଗି ବହୁତ ବଢ଼ିଆ ଏ, ଯେନ୍ଟାକି ଆପଣଙ୍କୁ ବହୁତ ବଢ଼ିଆ ସୁବିଧା ମିଲିପାରବା। ସେଥିଲାଗି ଆପଣଙ୍କୁ ଇଠାନେ ପ୍ରୋସିଡ୍ ହିଁ କରବାର ଅଛେ ଦେଇକରି। ତାପରେ ଦେଖିପାରୁଥିବେ, ଇଠାନେ ସିଲେକ୍ଟ କରବେ ଯେନ୍ଟାକି ସେଭିଂ ଆକାଉଣ୍ଟ ବୋଲି ସିଲେକ୍ଟ କରବେ। ଯାହାର ସାଲାରୀ ଆକାଉଣ୍ଟ ଖୋଲବାର ଅଛେ, ସାଲାରୀ ଆକାଉଣ୍ଟ କରବେ। ତ ମୁଇଁ ଇହାଦେ ବର୍ତ୍ତମାନ ସେଭିଂ ଆକାଉଣ୍ଟ ଖୋଲବାର ଅଛେ, ତ ମୁଇଁ ଇଠାନେ ସେଭିଂ ହିଁ କରମି। ସେଭିଂ ଠାନେ କ୍ଲିକ୍ କରିଦେଲା ପରେ ମୁଇଁ କଣ୍ଟିନ୍ୟୁ କରିଦେଉଛେ। ତ ଦେଖିପାରୁଥିବେ, କଣ୍ଟିନ୍ୟୁ କଲା ପରେ ଆପଣମାନେ ଏଠାରେ ରେଗୁଲାର ସେଭିଂ ଆକାଉଣ୍ଟ ଠାନେ କ୍ଲିକ୍ କରିପାରନ୍। ତ ମୁଇଁ ରେଗୁଲାର ସେଭିଂ ଆକାଉଣ୍ଟ ଠାନେ କ୍ଲିକ୍ କରିଦେଉଛେ। ଯେନ୍ମାନେ ଓମେନ୍ ଅନ୍, ଓମେନ୍ ସିଲେକ୍ଟ କରବେ, ତାପରେ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେବେ। କଣ୍ଟିନ୍ୟୁ ଠାନେ କ୍ଲିକ୍ କଲା ପରେ ଏଠାନେ ଦେଖିପାରୁଥିବେ, ଆପଣଙ୍କର ଯେନ୍ଟାକି ବ୍ରାଞ୍ଚ ସିଲେକ୍ଟ କରୁନ୍ ବୋଲଛି। ତ ଆମର୍ ଡିଷ୍ଟ୍ରିକ୍ଟ ଯେନ୍ଟାକି ବରଗଡ଼ ଏ, ବାକି ମୁଇଁ ବଲାଙ୍ଗୀରେ କରବାର୍ ଲାଗି ଚାହୁଁଛେ, ଯେହେତୁ ମୁଇଁ ବଲାଙ୍ଗୀରେ ଆଜା ବାଜା ହେସି। ତ ସେଥିର୍ଲାଗି ମୁଇଁ ଏଠାନେ ବଲାଙ୍ଗୀର ବୋଲି ସିଟିରେ ସର୍ଚ୍ଚ କରିଦେମି ବୋଲେ ପଲେଇ ଆଇବା। ତ ଦେଖିପାରୁଥିବେ, ଆପଣଙ୍କର ଯେନ୍ଟାକି ସୋନପୁର ଯେନ୍ଟାକି SONE ନି ଆସଲେ ବି ଆପଣ ସୁବର୍ଣ୍ଣପୁର ସର୍ଚ୍ଚ କରିପାରବେ। ଠିକ୍ ସେନ୍ତା ବଲାଙ୍ଗୀରରେ ନି ଆସଲେ BOLANGIR ବୋଲି ସର୍ଚ୍ଚ କରିପାରବେ। ତ ମୁଇଁ ବଲାଙ୍ଗୀର ସର୍ଚ୍ଚ କଲେ ଏଠାନେ ଆଉଛି। ତାପରେ ଦେଖିପାରୁଥିବେ, ମୁଇଁ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦେମି। ବ୍ରାଞ୍ଚ ନେମ୍ ବୋଲଛେ, ବ୍ରାଞ୍ଚ ନେମ୍ ବି ଯେନ୍ଟାକି ଆମରଟା ବଲାଙ୍ଗୀର ଏ। ଏଠାନେ ସର୍ଚ୍ଚ କରିଦେବେ ବୋଲେ ପଲେଇ ଆଇବା, ସେଠାନେ ଜଷ୍ଟ ଆପଣ ଠଟେଇ ଦେବେ ଟିକେ। ଠଟେଇ ଦେଲା ପରେ ଆପଣଙ୍କର ଯେନ୍ଟାକି ପଲେଇ ଆସୁଛେ। ଦେଖିପାରୁଥିବେ ଆସଲା, ତାପରେ ମୁଇଁ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦଉଛେଁ। ତ ବହୁତ ମେହନତରେ ଭିଡ଼ିଓ ବନେଇ ଦଉଛେଁ, ଆପଣମାନେ ଦୟାକରି ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଯଦି ପହଲା ବାର ଆଉଛନ୍ ବେଲେ। ତ ଦେଖିପାରୁଥିବେ, ଏଠାନେ ଓକେ କରିଦେବେ, ଗୁଟେ ଆସିଯିବା ଆପଣମାନଙ୍କୁ ମିନିମମ୍ ଏଭରେଜ୍ ବାଲାନ୍ସ, ଯେନ୍ଟାକି 5000 ଟଙ୍କା ରଖବା ବୋଲଛି। ତ ଏଇଟା ନି ରଖଲେ ବି କିଛି ଅସୁବିଧା ନାଇଁ ହୁଏ, ବାକି ଆପଣମାନଙ୍କୁ ରଖବା ବୋଲି କହିଦଉଛେ। ତ ଚଲବା, ଆମକୁ କିଛି କରବାର ନାଇଁନ, ଓକେ ଠାନେ ଆମେ କ୍ଲିକ୍ କରିଦେବାର ଅଛି। ଓକେ ଠାନେ କ୍ଲିକ୍ କରିଦେଲା ପରେ ଦେଖିପାରୁଥିବେ, ଏଠାନେ ଆପଣମାନଙ୍କୁ ଯେନ୍ଟାକି ସିରକର ଦୋସ୍ତ ଆମର ଫୋନ୍ କରିଦେଲେ। ତ ଦେଖିପାରୁଥିବେ, ଏଠାନେ କାଣା କରା ଲାଗ୍ବା ଆପଣଙ୍କୁ, ଯେନ୍ଟାକି ଓକେ ଠାନେ କ୍ଲିକ୍ କରିଦେବାର ଅଛି। ତ ମୁଇଁ ଓକେ ଠାନେ କ୍ଲିକ୍ କରିଦଉଛେଁ। ତାପରେ ଦେଖିପାରୁଥିବେ, ଯେନ୍ଟାକି ଆପଣଙ୍କୁ ଗୁଟେ ଫଟୋଟେ ସେଲ୍ଫିଟେ ମାଗୁଛେ। ସେଲ୍ଫି ଠାନେ ଆପଣ କ୍ଲିକ୍ କରିଦେଲେ କ୍ୟାମେରା ଠାନେ ଆଉ ଅପଲୋଡ଼, ସେଲ୍ଫି ଠାନେ କ୍ଲିକ୍ କରିଦେଲା ପରେ ଦେଖିପାରୁଥିବେ, ଏଠାନେ ଆପଣ କ୍ୟାମେରାକେ ଅନ୍ କରବେ। କ୍ୟାମେରା ଯେନ୍ଟାକି ଅଛେ ସେଠାନେ ଅନ୍ କରବେ ଆଉ ଏଠାନେ ଗୁଟେ ଭଲ୍ କଡ଼କ ସେଲ୍ଫିଟେ ନେଇଯିବେ। ତ ମୁଇଁ କଡ଼କ ସେଲ୍ଫିଟେ ନେଇଯାଉଛେଁ। ଦେଖିପାରୁଥିବେ, ଘରେ ଅଛେଁ, ଦାଢ଼ି ମେଛା ବି ହେଇଯାଇଛେ, ତ ମୁଇଁ କଡ଼କ ସେଲ୍ଫିଟେ ନେଇଗଲି। ସେଲ୍ଫିଟେ ନେଇକରି ଏଠାନେ ରାଇଟ୍ ଠାନେ କ୍ଲିକ୍ କରିଦେମି। ରାଇଟ୍ ଠାନେ କ୍ଲିକ୍ କରିଦେଲା ପରେ ଦେଖିପାରୁଥିବେ, ଏଠାନେ ଅପଲୋଡ଼ ଠାନେ ଆପଣ କ୍ଲିକ୍ କରିଦେବେ ବୋଲେ 100% ଅପଲୋଡ଼ ହେଇଯିବା। ତ ୱେଟ୍ କରବେ। 100% ଅପଲୋଡ଼ ହେଇଗଲା ପରେ ଏଠାନେ ମିଷ୍ଟର ଅଜିତ କୁମାର ସାହୁ ଅଟୋମେଟିକ୍ ପଲେଇ ଯାଉଛେ, ଆଧାରରୁ ନେଇଯାଉଛେ। ତାପରେ ଏଠାନେ ନିଜର ଇମେଲ୍ ଆଇଡିକେ ଭରିଦେବେ। ତାପରେ ଏଠାନେ ଆପଣଙ୍କର ଡେଟ୍ ଅଫ୍ ବାର୍ଥ ଯେନ୍ତା ଅଛେ ସେନ୍ତା, ଆଧାର କାର୍ଡ଼ରେ ଯେନ୍ତା ଥିବା ହେନ୍ତା ନେଇଯିବା। ଯଦି ନି ନେଇ ବୋଲେ ଆପଣ ଏଠାନେ ଫିଲ୍ଅପ୍ କରିଦେବେ ଆଧାର କାର୍ଡ଼କେ। ତ ଦେଖିପାରୁଥିବେ, ମୁଇଁ ଯେନ୍ଟାକି ମୋର୍ ଜିମେଲ୍ ଆଇଡି ଦେଇ ଦଉଛେଁ। ଆପଣଙ୍କରଟା ବି ଇମେଲ୍ ଆଇଡି ଏଠାନେ ଗୁଟେ ଦେଇଦଉନ୍। ଆପଣ ଅଲଗା ଲୋକରଟା ବି ଖୁଲି ପାରବେ। ତାପରେ ମ୍ୟାରିଟାଲ୍ ଷ୍ଟାଟସ୍ ଯେନ୍ଟାକି ମୁଇଁ ଅନମ୍ୟାରିଡ୍ ହେ, ବିହା ନାଇଁ ହେବାର୍ ତେଲ୍ ବୋଲେ ନି ଦିଏଁ। ତାପରେ ଫାଦର ନେମ୍ ଦେବେ, ମଦର ନେମ୍ ଦେବେ, ନ୍ୟାସନାଲିଟି ଯେନ୍ଟାକି ଆମରଟା ଇଣ୍ଡିଆନ୍ ଏ। ତାପରେ ଦେଖିପାରୁଥିବେ, ଏଠାନେ ସବୁଠାନେ ୟେସ୍ କରବେ ଯାହା ବି ଅଛେ। ଆଉ ପାନ୍ ନମ୍ବର ମାଗୁଛେ, ପାନ୍ ନମ୍ବର ଦେଇଦେବେ। ଆଉ ପାନ୍ ନମ୍ବର, ପାନ୍ କାର୍ଡ଼କେ ଆପଣ ଏଠାନେ କ୍ୟାମେରାରୁ ଅପଲୋଡ଼ କରିପାରବେ କିମ୍ବା ଆପଣଙ୍କର ଗ୍ୟାଲେରୀରୁ ବି ଅପଲୋଡ଼ କରିପାରବେ। ତ ମୁଇଁ ଏଠାନେ ଯେନ୍ଟାକି ମୁଇଁ ଡାଇରେକ୍ଟ ହିଁ ଫଟୋ ଘିଚ୍ମି ପାନ୍ କାର୍ଡ଼ର ଆଉ ଅପଲୋଡ଼ କରିଦେମି। ତ କାଁ ହେଲେ ବୋଲେ ମୋର୍ ପାଖେ ପାନ୍ କାର୍ଡ଼ ଅଛେ, ଯାହାର ପାଖେ ଫଟୋ ଅଛେ ସେମାନେ ଫଟୋକେ ବି ଅପଲୋଡ଼ କରିପାରବେ। ତ ମୁଇଁ ଏଠାନେ ମୋର୍ ସେଲ୍ଫି ହେଇଯାଇଥିଲା, ତ ମୁଇଁ ଏଠାନେ ପାନ୍ କାର୍ଡ଼କେ ଅପଲୋଡ଼ କରିଦେମି। ଖଟର ଯେନ୍ଟାକି ବେହିନ ଥୁଇଦେମି ଆର୍ ଅପଲୋଡ଼ କରିଦେମି। ଆମେ ଦେଶୀ ଲୋକ୍, ଦେଶୀ ଖଟ୍ ଯେନ୍ଟାକି କୋର୍ ଖଟ୍ ଅଛେ, ତ ମୁଇଁ ଏଟାକେ ହିଁ ଅପଲୋଡ଼ କରିଦେମି। ତ ଦେଖିପାରୁଥିବେ, ଏଠାନେ ଫଟୋଟେ ଘିଚିଦେଲି, ରାଇଟ୍ ଠାନେ କ୍ଲିକ୍ କରିଦେଲି, ଅପଲୋଡ଼ ଠାନେ କ୍ଲିକ୍ କରିଦଉଛେ ଆଉ ପ୍ରୋସିଡ୍ ଠାନେ କ୍ଲିକ୍ କରିଦଉଛେ। ଆପଣମାନେ ଧୀରେ ଧୀରେ କରି ଦେଖୁନ୍ ଆଉ ଏନ୍ତା କରି ହିଁ ଆପଣ HDFC ବ୍ୟାଙ୍କର ଆକାଉଣ୍ଟ ଖୋଲବେ ଆଉ ଏଥିରେ ଆପଣମାନଙ୍କୁ ଲୋନ୍ ମିଲବାର ବହୁତ ଚାନ୍ସ ଥିସି। ସେଥିର୍ ଲାଗି ମୁଇଁ ଆପଣମାନଙ୍କୁ HDFC ବ୍ୟାଙ୍କର ଆକାଉଣ୍ଟ ଖୋଲବାର୍ ଲାଗି ପ୍ରିଫର କରୁଛେଁ। କାଁ ହେଲେ ବୋଲେ ଇଟା ହଉଛେ ଇଣ୍ଡିଆର ପ୍ରାଇଭେଟ୍ ସେକ୍ଟର ବ୍ୟାଙ୍କଟିଏ, ଯେନ୍ଟାକି ନମ୍ବର 4ରେ ଆସିଯାଏସି। ତାପରେ ଦେଖିପାରୁଥିବେ, ମୁଁ ପ୍ରୋସିଡ୍ ଠାନେ କ୍ଲିକ୍ କରିଦେଲି। ପ୍ରୋସିଡ୍ ଠାନେ କ୍ଲିକ୍ କରିଦେଲା ପରେ ତ ଦେଖିପାରୁଥିବେ, ଟପ୍ 4ରେ ଆସି HDFC bank, ଯେନ୍ଟାକି ପ୍ରାଇଭେଟ୍ ବ୍ୟାଙ୍କର ସେକ୍ଟର ମାନଙ୍କର ଭିତରୁ। ତ ଦେଖିପାରୁଥିବେ, ଏଠାନେ ପହଲାଟା ଆମର କମ୍ପ୍ଲିଟ୍ ହେଇଗଲାନ। 2 ନମ୍ବରଟା ଯେନ୍ଟାକି ରେସିଡେଣ୍ଟ ଟାଇପ୍ ବୋଲଛି, ତ ଆପଣ ଏଠାନେ ରେସିଡେଣ୍ଟ ଟାଇପ୍ ଠାନେ କାଣା କରବେ ଦେଖିପାରୁଥିବେ। ତାପରେ ରେସିଡେଣ୍ଟ ଷ୍ଟାଟସ୍ ଠାନେ କାଣା କରବେ, ଏଠାନେ ସବୁ ତାମାନେ ଅନ୍ ଏଖା କରିଦେବେ। ତାପରେ ଦେଖିପାରୁଥିବେ, ଏଠାନେ ପରମାନେଣ୍ଟ ଆଡ୍ରେସ୍କେ ଆପଣ କ୍ଲିକ୍ କରିଦେବେ, ଟିକ୍ କରିଦେବେ, ଆଉ ଏଠାନେ ନିଜର ଆଡ୍ରେସ୍କେ ଫିଲ୍ଅପ୍ କରିଦେବେ। ଯାହା ବି ଆପଣଙ୍କର ଆଡ୍ରେସ୍ ହେ, ସେଟା ଫିଲ୍ଅପ୍ କରିଦେବେ। କିଛି ବି ଆପଣଙ୍କର ଯାହା ବି ଆଡ୍ରେସ୍ ହେଇଥାଉ, ସେଟା କରିଦେବେ। ତ ମୁଇଁ ଆଡ୍ରେସ୍ କରି କରି ଆପଣମାନଙ୍କୁ ଦେଖଉଛେଁ। ତ ଦେଖିପାରୁଥିବେ, ମୁଇଁ ରେସିଡେଣ୍ଟ ଠାନେ ରେସିଡେଣ୍ଟ ଦେଇଦେଲି। ଆଉ ଦେଖିପାରୁଥିବେ, ଇଟା ଓନ୍ ମୁଇଁ କରିଦେମି, ଘର୍ କେନ୍ଟା କେନ୍ତା ଆପଣଙ୍କର ବୋଲଛେ, ତ ଓନ୍ କରିଦେଲି। ଆଉ ଯେନ୍ଟାକି ପରମାନେଣ୍ଟ ଠାନେ କ୍ଲିକ୍ କରି କରି ମୋର୍ ଆଡ୍ରେସ୍ ମାନେ ଦେଇକରି ଦୁହି ଠାନେ ମୁଇଁ ଏଠାନେ କଣ୍ଟିନ୍ୟୁକେ ଦାବି ଦଉଛେଁ। କଣ୍ଟିନ୍ୟୁକେ ଦାବଲା ପରେ ଦେଖିପାରୁଥିବେ, ଯେନ୍ଟାକି ଅକୁପେସନ୍ ଟାଇପ୍ ବୋଲଛେ, ବୋଲେ ଆପଣ କାମ୍ କାଣା କରସନ୍। ତ ମୁଇଁ ଯେନ୍ଟାକି ଦେଖିପାରୁଥିବେ, ମୁଇଁ ସେଲ୍ଫ ଏମ୍ପ୍ଲଏଡ୍ ବୋଲି ଲେଖିଦେମି ଏଠାନେ। ଷ୍ଟୁଡେଣ୍ଟ କଲେ ବି ହେବା, ସେଲ୍ଫ ଏମ୍ପ୍ଲୟ କଲେ ବି ହେବା। ତ ଦେଖିପାରୁଥିବେ, ମୁଇଁ ଅଦର କରିଦେଲି, ଆଉ ଷ୍ଟୁଡେଣ୍ଟ କରି କରି ଇଆଡ଼େ ଯେନ୍ଟାକି ମୋର୍ ଇନକମ୍ କେତେ ବୋଲଛେ, ତ ମୁଇଁ ଲାଖେ ଦେଇ ଦଉଛେଁ ଏଠାନେ। ଆନୁଆଲ୍ ଇନକମ୍ ମୋର୍ ଲାଖେ ବୋଲି ଦେଇ ଦଉଛେଁ। ଯେହେତୁ ଆପଣ ଅଧିକା ଟିକେ ଦେଇଥିବେ ବୋଲେ ଆପଣଙ୍କୁ କାମ୍ ଦେବା ଲୋନ୍ ଆନବାର୍ ଲାଗି। ତ ସେଥିର୍ଲାଗି ଦେଖିପାରୁଥିବେ, ଯେନ୍ଟାକି ଆପଣଙ୍କର ସୋର୍ସ ଅଫ୍ ବୋଲେ ଆପଣଙ୍କର ଯେନ୍ଟାକି ପଇସାଟା କେନୁ ଅଛେ ବୋଲେ ମୁଇଁ ଏଠାନେ ସୋସିଆଲ୍ ମିଡ଼ିଆ ବୋଲି କ୍ଲିକ୍ ମାନେ ଲେଖି ଦଉଛେଁ। ଏଠାନେ ଗୁଗୁଲ୍ ଆଡସେନ୍ସ ଲେଖିଦେଲେ ବି ହେଇଥିତା, ଯେନ୍ଟା ୟୁଟ୍ୟୁବ୍ ଆଡ଼ୁ ଅଛେ ଆମରଟା, ତ କିଛି ବି ଆପଣ ଏଠାନେ ଲେଖିପାରବେ। ତାପରେ ଦେଖିପାରୁଥିବେ, ଏଠାନେ ଆଇଡି ପ୍ରୁଫ୍ ବୋଲଛେ, ତ ଆଇଡି ପ୍ରୁଫ୍ ଆଉ ଆଡ୍ରେସ୍ ପ୍ରୁଫ୍ ଗୁଟେ ଆମରଟା, ତ ତଲର୍ ଠାନେ ଆପଣ ଟିକ୍ କରି କରି ଯେନ୍ଟା କି ଆଧାର କାର୍ଡ଼ ଆମରଟା ବୋଲେ ତଲର୍ ଠାନେ କ୍ଲିକ୍ କରି କରି ଆପଣ ପ୍ରୋସିଡ୍ କରିଦେବେ। ପ୍ରୋସିଡ୍ କରିଦେଲା ପରେ ଦେଖିପାରୁଥିବେ, ଆପଣଙ୍କୁ କିଛି ଇ ପ୍ରକାର ଇଣ୍ଟରଫେସ୍ଟା ପଲେଇ ଆସ୍ବା, ଯେନ୍ଟା କି ଗୁଟେ ନୂଆ ଯେନ୍ଟା କି ଇଣ୍ଟରଫେସ୍ଟେ ଆସ୍ବା। ତ ଏଇଟା ଟିକେ କିନ୍ଦ୍ରିବା ପହେଲା। କିନ୍ଦ୍ରିଲା ପରେ ଆଉ ଗୁଟେ ଇଣ୍ଟରଫେସ୍ ପଲେଇ ଆସ୍ଲା, ଦେଖିପାରୁଥିବେ। ନମିନି ଡିଟେଲ୍ସ ଦେବେ। ନମିନି ଡିଟେଲ୍ସରେ ମାନେ ଆପଣଙ୍କର ଧରି ଦିଅନ୍ ଅକସ୍ମାତ ସୁ ଆପଣଙ୍କର କିଛି ଅସୁବିଧା ହେଇଯାଏ ବୋଲେ ଆପଣଙ୍କର ନମିନି ସେ ଆକାଉଣ୍ଟରେ ଯାହା ବି ପଇସା ଥିବା ସେଟାକେ ଆପଣଙ୍କର ନମିନି ଏବିଲ୍ କରିପାରବା। ତ ଆପଣଙ୍କର ମା କିମ୍ବା ବାପାର କିମ୍ବା ଭାଇର ଦେଇଦେବେ। ମୁଇଁ ମୋର୍ ଭାଇର ଦେଇ ଦଉଛେ, ମୋର୍ ଦାଦାରଟା ଦେଇ ଦଉଛେ। ଆଉ ଆଡ୍ରେସ୍ ତ ସେମ୍ ଏ ବୋଲେ ଆଡ୍ରେସ୍କେ ମୁଇଁ ସେମ୍ ବୋଲେ ଟିକ୍ କରିଦେଲି ଆଉ କଣ୍ଟିନ୍ୟୁ କରିଦଉଛେ। ହେଲେ ଆପଣଙ୍କର ଆଡ୍ରେସ୍ ଅଲଗା ବୋଲେ ଅଲଗା ଦେଇପାରବେ। ତାପରେ ଦେଖିପାରୁଥିବେ, you almost Don ବୋଲଛେ, ଆମରଟା ଅଲରେଡ଼ି ହେଇଗଲାନ ସବୁ କିଛି, ଜଷ୍ଟ ଟିକେ ବାର ଅଛେ ବୋଲଛେ, ଟିକେ ବାର କାମକେ କରିନୁ। ତ ଦେଖିପାରୁଥିବେ, ଏଠାନେ ଷ୍ଟେଟ୍ ଅଫ୍ ବାର୍ଥ ବୋଲଛେ ବୋଲେ ଇନ ଆମର ଷ୍ଟେଟ୍ ଅଫ୍ ବାର୍ଥ ହଉଛେ ଓଡ଼ିଶା ଯେହେତୁ, ତ ମୁଇଁ ଇନ ଓଡ଼ିଆରେ ଓଡ଼ିଆ ଆମେ ସଭେ ବଢ଼ିଆ ଦେଇ ଦଉଛେଁ। ତାପରେ ଦେଖିପାରୁଥିବେ, ଏଠାନେ ଯେନ୍ଟା କି ଆମର ଯେନ୍ଟା କି ସିଟି ଅଫ୍ ବାର୍ଥ ବୋଲଛେ ବୋଲେ ମୁଇଁ ଇନ ବରଗଡ଼ ଦେଇ ଦଉଛେଁ। ତ ଦେଖିପାରୁଥିବେ, ଏଠାନେ ସବୁଠାନେ ଆପଣ ଇଟା ଟ୍ୟାକ୍ସ ଆଡ୍ରେସ୍ ଷ୍ଟାଟସ୍ ବୋଲଛେ, ତ ଏଠାନେ ଆମକୁ ଦରକାର ନାଇନ, କାହେଲେ ବୋଲେ ଆମେ ଟ୍ୟାକ୍ସ ତ ଦେବାର ନାଇନ, ତ ସେଥିର୍ଲାଗି ଆମେ ଏଇଟା ଦରକାର ନାଇନ। ତ ଆପଣ ଏଠାନେ ସବମିଟ୍ କରିଦଉନ୍, ସବମିଟ୍ କରିଦଉନ୍। ଆଉ ଯଦି ପ୍ରିଭ୍ୟୁ କରବେ ବୋଲେ ପ୍ରିଭ୍ୟୁ ବି କରିପାରବେ, ଆପଣଙ୍କର କିଛି ଗଲତ ହେଇଛେ ବୋଲେ ଜଣାଯିବା। ଲେକିନ୍ ମୁଇଁ ଏଠାନେ କହେମି କି ଆପଣ ସବମିଟ୍ କରିଦଉନ୍, କାହେଲେ ବୋଲେ ଆପଣଙ୍କର ସବୁ ଠିକ୍ ହେଇଥିବା। ମୁଇଁ ଜାନିଛେଁ ଆପଣ ସବୁ ଠିକ୍ ହିଁ କରିଥିବେ। ତ ସବମିଟ୍ କରିଦଉଛେଁ, ମୋରଟା ଯେହେତୁ ସବୁ ଠିକ୍ ଥିଲା। ତ ଦେଖିପାରୁଥିବେ, ସବୁ ସବମିଟ୍ କରିଦେଲା ପରେ ଦେଖିପାରୁଥିବେ, ଏଠାନେ ଆପଣଙ୍କର ଯେନ୍ଟା କି ଆକାଉଣ୍ଟ ନମ୍ବରଟା ପଲେଇ ଆସ୍ଲା। କଂଗ୍ରାଚୁଲେସନ୍, ଆପଣଙ୍କର ଆକାଉଣ୍ଟ ନମ୍ବର ପଲେଇ ଆଲା, ଯେନ୍ଟା କି ତାପରେ କଷ୍ଟମର ଆଇଡି ବି ପଲେଇ ଆଲା, ତାପରେ ଦେଖିପାରୁଥିବେ IFSC code ବି ପଲେଇ ଆଲା, ସବୁ କିଛି ପଲେଇ ଆଲା। ତାପରେ ଦେଖିପାରୁଥିବେ, ଆପଣ ଏଠାନେ ପଇସା ଡିପୋଜିଟ୍ କରି ବି ପାରନ୍, ନେଇ ବି କରିପାରନ୍। ତ ଏଇଟା ଆପଣଙ୍କର ଯେନ୍ଟା କି ଆକାଉଣ୍ଟଟା ଆକ୍ଟିଭ୍ ହେଇଗଲାନ, ଆପଣ ଏଥିରେ ଇଣ୍ଟରନେଟ୍ ବ୍ୟାଙ୍କିଂ ବି ଖୁଲି ପାରବେ। କେନ୍ତା ଇଣ୍ଟରନେଟ୍ ବ୍ୟାଙ୍କିଂ ଖୁଲବେ, ସେଥିର ଲାଗି ଯଦି ଭିଡ଼ିଓ ଦରକାର ବୋଲେ ମୁଇଁ ଆପଣମାନଙ୍କୁ ଏନ୍ଦେମି, ଆପଣ ତଲେ କମେଣ୍ଟ କରୁନ୍। ତାପରେ ଦେଖିପାରୁଥିବେ, ଏଠାନେ ଯେନ୍ଟା କି ମୁଇଁ ଦେଇଦେଲିନ, ଏଡ୍ ମନି କରିଦଉଛେଁ। ମୁଇଁ 5000 ଟଙ୍କା ଇହାଦେ ଯେହେତୁ ମୋର୍ ପାଖେ ଅଛେ, ତ ମୁଇଁ ଏଠାନେ 5000 ଠାନେ କ୍ଲିକ୍ କରି କରି ମୁଇଁ ଏଡ୍ ମନି କରିଦଉଛେଁ। ମୋର୍ନ ଅଛେ ବୋଲି କରୁଛେଁ, ଆପଣ ଏଇଟା ଦରକାର ନାଇନ, ଆପଣଙ୍କର ହେଇଗଲାନ, ଆପଣ ଡାଇରେକ୍ଟ ଇଣ୍ଟରନେଟ୍ ବ୍ୟାଙ୍କିଂ ଖୁଲୁନ୍ ଆଉ ଆପଣଙ୍କର ଆକ୍ସେସ୍ କରିପାରବେ ଯେନ୍ଟା କି ଇ ଜିନିଷଟା। ଆଉ ଆପଣଙ୍କର ଯେନ ଦେବାର ଅଛେ ଆକାଉଣ୍ଟ ନମ୍ବର ଦଉନ୍, କିଛି ବି କରିପାରବେ, ପଇସା ଡିପୋଜିଟ୍ କରବେ ବୋଲେ କରବେ, ନି କଲେ ବି ଚଲବା। ତ ମୁଇଁ ଏଠାନେ ମତେ ଯେହେତୁ ଡିପୋଜିଟ୍ କରବାର ଅଛେ, ତ ମୁଇଁ ଫୋନ୍ପେ ତରଫନୁ ଏଠାନେ ଡିପୋଜିଟ୍ କରିଦେମି 5000 ଟଙ୍କା। କିଛି ଅସୁବିଧା ନାଇଁ, ଆପଣ ଡିପୋଜିଟ୍ କଲେ କରିପାରନ୍ ଅନଲାଇନ୍, କିଛି ବି ଅସୁବିଧା ନି ହୁଏ। ଆଉ ନି କରବାର୍ ଲାଗି ଚାହେଁବେ ବୋଲେ ବି ନି କଲେ ବି ଚଲବା। ତ ଦେଖିପାରୁଥିବେ, ଏଠାନେ ମୁଇଁ କରିଦଉଛେଁ, ଡିପୋଜିଟ୍ କରବାର ଅଛେ ଯେହେତୁ ମୁଇଁ ଡିପୋଜିଟ୍ଟା କରିଦଉଛେଁ। ତ ଦେଖିପାରୁଥିବେ, ଏଠାନେ ଟିକେ ବାର ଅଟକିବାର ପଡ଼ବା। ଏଠାନେ ଆପଣମାନେ ଯେତେବେଲେ ବି ପେମେଣ୍ଟ କରୁଛନ୍, ସକ୍ସେସଫୁଲ୍ ହେଲେ ବି ଆପଣମାନେ କେବେ ବି କ୍ୟାନସେଲ୍ ନି କରବେ। ସେ କ୍ୟାନସେଲ୍ କରିଦେଲେ ଆପଣଙ୍କର ପଇସାଟା ରିଫଣ୍ଡ ହେଇଯାଏ। ସେଥିର୍ଲାଗି ଆପଣ ରିଡାଇରେକ୍ଟ ହେବାର ଯାକ ୱେଟ୍ କରବେ, ତାର୍ ପେଜ୍କି, ବ୍ୟାଙ୍କିଂରୁ ଅଲଗା ପେଜ୍କି ରିଡାଇରେକ୍ଟ ହେବାର ଯାକ ୱେଟ୍ କରବେ। ତ ମୁଇଁ ଏଠାନେ ମୋର୍ ପିନ୍ ନମ୍ବର ଦେଇକରି ସକ୍ସେସଫୁଲ୍ ହଉଛେ କି ନି ଦେଖୁଛେଁ। ସକ୍ସେସଫୁଲ୍ ହେଲା ପରେ ମୁଇଁ ସେ ଯେନ୍ଟା କି ସେ ଜାଗାକେ ପଲେଇ ଯାଉଛେଁ, ଯେନ୍ଟା କି କ୍ରୋମ୍ ନିକେ। ମୁଇଁ କ୍ରୋମ୍ ନିକେ ଗଲା ପରେ ଆପଣଙ୍କର ଯେନ୍ଟା କି ଦେଖେଇଦେମି ଆପଣଙ୍କର କେନ୍ତା ହେଲା ଯେ। ତ ମୁଇଁ ଦେଖିପାରୁଥିବେ, ଏଠାନେ ମୁଇଁ କ୍ରୋମ୍ ନିକେ ପଲେଇ ଯାଉଛେଁ। ତ ଦେଖିପାରୁଥିବେ, ଆମରଟା ଯେନ୍ଟା କି ସକ୍ସେସଫୁଲ୍ ହେଇଗଲାନ, ଆଉ କଷ୍ଟମର ଆଇଡି ଯେନ୍ଟା କି ଦେଖିପାରୁଥିବେ, ଆକାଉଣ୍ଟ ନମ୍ବର ଆଲାନ। ତ ଆପଣ ଏଠାନେ ନେଟ୍ ବ୍ୟାଙ୍କିଂ ନ ଲଗଇନ୍ ଆଇଡି, ପାସୱାର୍ଡ଼ ସବୁ କିଛି କରିପାରବେ। ତ ଆପଣମାନଙ୍କୁ ମୁଇଁ ବତେଇନେମି ଆଉ ଗୁଟେ ଭିଡ଼ିଓରେ କେନ୍ତା କିଛି କାଣା କରବାର ଅଛି, ସବୁ କିଛି ବତେଇନେମି। ତ ଆପଣମାନେ ଦେଖିପାରଲେ, ସବୁ କିଛି ତ ଦେଖେଇଦେଲି। ଇ ହିସାବେ ଆପଣ ଗୁଟେ ଆକାଉଣ୍ଟଟେ ଖୁଲି ପାରବେ ଘରେ ବସିଥି କରି। ଯଦି ଭିଡ଼ିଓଟା ଭଲ୍ ଲାଗଲା ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଲାଇକ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଯେନ୍ମାନଙ୍କୁ ଲୋନ୍ ଦରକାର ହଉଛେ, କ୍ରେଡ଼ିଟ୍ କାର୍ଡ଼ ଯେନ୍ମାନଙ୍କୁ ଦରକାର ହଉଛେ, ସେମାନଙ୍କର ଲାଗି ଇହାଦେ ବହୁତ ବଢ଼ିଆ ସୁବିଧା ଏ। ତ ସେଥିର୍ଲାଗି ଆପଣମାନେ ଇ ଭିଡ଼ିଓକେ ସମକୁ ସେୟାର କଲେ ମତେ ଭଲ୍ ଲାଗ୍ବା, ଯେହେତୁ ସମଙ୍କର ଫାଇଦା ହେଇପାରବା, ଆଉ ସବେ ଲୋନ୍ ଆନିପାରବେ ବା କ୍ରେଡ଼ିଟ୍ କାର୍ଡ଼ରେ ମୋବାଇଲ୍ ମଗେଇ ପାରବେ, ଯେନ୍ଟାକି ଆମାଜନ୍, ଫ୍ଲିପକାର୍ଟରୁ ମୋବାଇଲ୍ ଫୋବାଇଲ୍ ମଗେଇ ପାରବେ, ଆଦି ଇତ୍ୟାଦି ସପିଂ ବି କରିପାରବେ। ଇଟା ହଉଛେ ମୋର୍ ମକସଦ ଭିଡ଼ିଓ ବନାବାର। ବହୁତ ବହୁତ ଧନ୍ୟବାଦ, ଜୁହାର।